ଜୁହାର, ଜୟ ମା ସମଲେଇ। ତ ଚାଲୁନ୍ ବନାମା ଆଜି ପାପଡ଼ ବରି, ଯେନ୍ଟାକି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଇଟା ଦେଖୁନ୍, ଘାଣ୍ଟିଛେଁ ମୁଇଁ। ତ ଇଟା ଦେଖୁନ୍, ସୁଜି ଗୁଟେ ଗିନା, ତାପରେ ଇଟା ହିଙ୍ଗୁ ଅଛି ସବୁ, ଆଉ ରାଇସ୍, ଆଉ ଅଜେନ୍। ତ ଚାଲୁନ୍ ବନାମା ଏଛେନ୍। ଆଉ ପାଏନ୍ ଗରମ୍ କର୍ମା ଫାର୍ଷ୍ଟ। ତ ଇଟା ମୁଇଁ ଦେଖଉଛେ ଆପଣମାନକେ ଅଜେନ୍, ଇଟା ହିଙ୍ଗୁ, ଆଉ ଶୁଖା ମିର୍ଚା, ଯେନ୍ଟାକି ନିଜେ ଗ୍ରାଇଣ୍ଡିଙ୍ଗ କଲାଟା, ତ ମିର୍ଚା ପାଉଡର୍ ବି ଦେଇପାରବେ। ତ ଦେଖୁନ୍, ପାଏନ୍ ବସେଇ ଦେଇଛେଁ, ତ ପାଏନ୍ ଗରମ୍ ହେଇଯାଇଥିଲାନ, ଫୁଟିଛେ ବି। ତ ହିଙ୍ଗୁ ଦେଇଦେଲି, ତାପରେ ଦେଇଦେଲି ନୁନ୍, ଆଉ ସବୁ ଜିନିଷ୍ ମିକ୍ସ କରିଦେମା, ଆଉ ସୋଢ଼ା ଟିକେ, ଆଉ ଯେନ୍ ରଖିଥିଲାଟା ସବୁ। ତ ଦେଖୁନ୍, ପାଏନ୍ ଡବକୁଛେ ସିଆଡ଼େ ଖଲ୍ ଖଲ୍, ତ ପାଏନ୍ ଫୁଟୁଥିଲେ ରୋକିଦେବେ। ତ ଏଛେନ୍ ଇଟା ଘାଣ୍ଟମା, ଯେନ୍ଟାକି ଟିକେ ଗାଢ଼ା ହେବା। ତ ଦେଖୁନ୍, ଏଇଟା ଘାଣ୍ଟୁଛେଁ, ତ ଆଉ ଟିକେ ହେବା, ଏତ୍କି ପାଏନ୍ ହେଇଗଲାନ, ଦେଖୁନ୍ ସିଝିଗଲାନ। ଦେଖୁନ୍ ଏଇଟା। ତ ଏଇଟା ଫାଇନାଲି ସିଝି ଯାଇଛେ। ତ ଏତ୍କି ପାଏନ୍ ଅଛେ ବୋଲୁଥିବେ ନା, ଏଇଟା ଅଧା ଘଣ୍ଟା ରହିଗଲେ ବହଲିଆ ହେଇଯିବା। ଆଉ ଏଇଟାକେ ନା କିଛି ପାପଡ଼ କିଛି ବେଲା ନାଇଁ ପଡ଼େ କି ଚିଟକା ବି ନାଇଁ ପଡ଼େ, ଆଉ ହେଇଯିବା ପାପଡ଼। ତ ଏଇଟା ଦେଖୁନ୍, ଏଇଟା ଏତ୍କି ପାଏନ୍ ଥିବା, ଆମେ କପଡ଼ାଟେ, ଏଇଟା କଟନ୍ କପଡ଼ାଟେ ଡସେଇ ଦେଇଛେଁ, ଆଉ ତାକୁ ଡୁଏ ଡୁଏ କରି ଥୁଇଦେବେ। ତ ଦେଖୁନ୍, ଏଇଟା ମୁଇଁ ଏନ୍ତା ଥୁଇ ଦଉଛେଁ। ଥୁଇଦେବେ ବେଲେ ଆପେ ଆପେ ଏଇଟା ହେଇଯିବା। ତ ଆଉ ଟିକେ ବହଲିଆ ବି କରିପାରବେ। ମୁଇଁ ଏନା ଟିକେ ପାଏନ୍ ଥୋ ବୋଇଲେ ପାଏନ୍ କରିଛେଁ, ଯେନ୍ଟାକି ବହଲିଆ ହେଇଗଲେ ନା ଲଟକି ଢେଣା ଢେଣା ହେଇଯାଏସି। ତ ସୁଜିରେ ବି ପାପଡ଼ ପୁରା ଦୁକାନର ପାପଡ଼ ବାଗି, ଯେନ୍ଟାକି 10 ଟଙ୍କାରେ ଯେନ୍ ଛଅଟା ପାପଡ଼ ଭରା ହେଇଥିସି, ତ ହେନ୍ତା ପୁରା ଟେଷ୍ଟ ଲାଗ୍ସି, ବହୁତ ବଢ଼ିଆ ପୁରା ଲାଗ୍ସି। ତ ମୁଇଁ ଆଶା କରୁଛେଁ ଆପଣମାନେ ଥରେ ଅଧେ ଟ୍ରାଏ କରିବେ। ତ ଏଇଟା ମୁଇଁ ସବୁକେ ଦେଇ ଦେଇଛେଁ ଏନ୍ତା, ଦେଖୁନ୍, ଆଉ ଗୁଟେ ବି ଦେଇ ଦେଇଛେଁ। ତଲେ ବି ପକେଇ ପାରବେ ଆଉ ଜରିରେ ବି ଦେଇ ପାରବେ। ତ ଦେଖୁନ୍, ଏଇଟା ଗୁଟେ ଦିନ ଶୁଖିଗଲା। ମୁଇଁ ସକାଲେ ପକାଲି ଆର୍ ବେଲ ଏଇଟା ଆନି ପକେଇଛେଁ। ଏ ଦେଖୁନ୍, କେନ୍ତା ତେଲେ ଛାଣିଦେଲେ କେନ୍ତା ଚଟ୍ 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 କରୁଛେ। ତ କେଡ଼େ କେଡ଼େ ସାଇଜ୍ ହେଇଛେ ଦେଖ, ପୁରା ବହୁତ ବଢ଼ିଆ ସାଇଜ୍ ହେଇଛେ। ଦେଖୁନ୍, ପୁରା ପାପଡ଼ ଟେଷ୍ଟି ପୁରା ଅଛେ, ପୁରା ପାପଡ଼ ରିଏଲି। ତ ଦେଖୁନ୍, ବହୁତ ସାରା ହେଇଛେ। ତ ଅଧା ଗିନା ଚୁନାରେ ଏତ୍କି ହେଇଛେ। ତ ଏନ୍ତା ଯଦି ଜାକି ଜାକି ଟିକେ ଦେବେ ବେଲେ ଛାଟ୍ ହେବା, ଆଉ ଛାଣିଦେବେ ବେଲେ ଗାବଜ ଗାବଜ ହେଇଯିବା। ତ ମୁଇଁ ଆପଣମାନଙ୍କୁ ଛାନିକରି ଦେଖଉଛେଁ। ଦେଖୁନ୍, ଆର୍ ଗୁଟେ ଫେର୍ ଛାନିକରି ଦେଖଉଛେଁ। ଦେଖୁନ୍, କେତେ କମ୍ ତେଲରେ ବି ହେଇଯାଉଛେ। ତ ଦେଖୁନ୍, ନାଇଁ ଜାକିବେ ବେଲେ ଏନ୍ତା ଗିନା ହେଇଯାଏସି, ଇଆଡ଼ୁ ଫେର୍ ଜାକିଦେବେ ବେଲେ ଫେର୍ ଛେତ୍କା ବି ହେଇଯିବା। ତ ଦେଖୁନ୍, କେନ୍ତା ପରଫେକ୍ଟ ପଡ଼ିନି ନା, ବହୁତ ଟେଷ୍ଟି ଲାଗୁଛେ, ବିଲିଭ୍ କରୁନ୍। ତ ଏଇଟା ଦେଖୁନ୍ କ୍ରିସ୍ପି, ଦେଖୁନ୍ କେତେ କ୍ରିସ୍ପି ଅଛି। ତ ଭିଡ଼ିଓ ଭଲ ଲାଗଲେ ପ୍ଲିଜ୍ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍, ଲାଇକ୍ କରବାଟା, କମେଣ୍ଟ କରବାଟା ନାଇଁ ଭୁଲବେ।